ଆପଣମାନକେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅନନ୍ତ ସ୍ୱସ୍ତି ସ୍ୱାଗତ। ଆମର ପଶ୍ଚିମ ଓଡ଼ିଶା ରୀତିନୀତି, ପୂଜାପାଠ, ନାଚ୍ ଗାନା ଆର୍ ଫିଲ୍ମ ଜାତୀୟ ସ୍ତରରେ ଖୁବ୍ଟେ ନାଁ କମେଇଛେ। ଆଜ୍ ଆମର୍ କୋଶଲି ବା ସମ୍ବଲପୁରୀ ଭାଷାଥି ବନିଥିବା କେତେଟା ଫିଲ୍ମ ବା ସିନେମା ଉପରେ ଆଲୋଚନା କର୍ମା, ଯେନ୍ଟା ନ୍ୟାସନାଲ୍ ଲେଭେଲ୍କେ ଯାଇ ଖୁବ୍ଟେ ନାଁ କମେଇଛେ। ଆମର୍ ଭାଷାର୍ ଫେମସ୍ ସିନେମା ହେଲା ଭୁକା, ଶଲାବୁଢ଼ା ଆର୍ ଆଦିମ ବିଚାର। ଇ ତିନ୍ଟା ଫିଲ୍ମ ଏତ୍କି ସମ୍ମାନ ପାଇଛେ ଯେ ଓଡ଼ିଆ ଫିଲ୍ମ ବି ହେତେ ନାଇଁ ପାଇବାର୍। ଚାଲୁନ୍, ଇ ତିନ୍ଟା ଫିଲ୍ମ ଉପରେ ଆଲୋଚନା କର୍ମା। ଆମର୍ ସମ୍ବଲପୁରୀ ଭାଷାର ପହଲା ଫିଲ୍ମ ହେଲା ଭୁକା। ଇ ଫିଲ୍ମଟା ଓଡ଼ିଶାର ପହଲା ଫିଲ୍ମ, ଯେନ୍ କି ଇଣ୍ଟରନ୍ୟାସନାଲ୍ ଜୁରି ଆୱାର୍ଡ ଜିତିଥିଲା। ଇ ଫିଲ୍ମଟା ଗଣ୍ଡାଜାତିର୍ ବଜା ଉପରେ ଅଛେ। କେନ୍ତା କରି ପୁର୍ନା ସଂସ୍କୃତିଟା ଆଧୁନିକତାର୍ ଛାପ୍ତି ପଡ଼ି ନସ୍କାନ୍ ହଉଛେ, ସେ ଉପରେ ବହୁତ ସୁନ୍ଦର ଭାବେ ଦେଖାଯାଇଛେ। ଇନ ଅଭିନୟ କରିଛନ୍ ଶରତ ପୂଜାରୀ, ସାଧୁ ମେହେର, ବିଜୟ ପୂଜାରୀ, ସ୍ୱାତି ରାୟ, ଚିତ୍ତ ପଟ୍ଟନାୟକ, ଜଗଦାନନ୍ଦ ଛୁରିଆ, ନେତ୍ରାନନ୍ଦ ବାରିକ ମେତାନ କଳାକାରମାନେ। ଇ ଫିଲ୍ମକେ ନିର୍ଦ୍ଦେଶନା ଦେଇଥିଲେ ସବ୍ୟସାଚୀ ମହାପାତ୍ର। ସମ୍ବଲପୁରୀ ଫିଲ୍ମକେ ନ୍ୟାସନାଲ୍ ଲେଭେଲ୍କେ ପହଞ୍ଚେଇଥିବାର ଆରୁ ଗୁଟେ ଫିଲ୍ମ ହେଲା ଶଲାବୁଢ଼ା। ଇ ଫିଲ୍ମକେ ବି ସବ୍ୟସାଚୀ ମହାପାତ୍ର ନିର୍ଦ୍ଦେଶନା ଦେଇଥିଲେ। ଇ ଫିଲ୍ମଟା ଓଡ଼ିଶା ଷ୍ଟେଟ୍ ଫିଲ୍ମ ଆୱାର୍ଡରେ ସାତଟା ଆୱାର୍ଡ ଜିତିଥିଲା। ସେଟା ହେଲା best film, best director, best actor, best music director, best photographer, best art director ଆର୍ ବେଷ୍ଟ କଷ୍ଟ୍ୟୁମ୍ସ ଆୱାର୍ଡ ଜିତିଥିଲା। ଇ ଫିଲ୍ମନେ ଅଭିନୟ କରିଛନ୍ ଅଟଲ ବିହାରୀ ପଣ୍ଡା, ପୃଥ୍ୱୀରାଜ ନାୟକ, ତପସ୍ୱିନୀ ଗୁରୁ, ରତନ ମେହେର ମେତାନ ଜନାଶୁନା କଳାକାରମାନେ। ଇନର୍ ଗୀତ୍ମାନେ ବି ପଙ୍କଜ ଜାଲ ବହୁତ ସୁନ୍ଦର ଭାବେ ଗାଇଛନ୍। ଶଲାବୁଢ଼ାର ଫିଲ୍ମର ଷ୍ଟୋରିଟା ବ୍ରିଟିଶ ଶାସନ କରୁଥିବା ସମୟାଦି ଗୁଟେ ଛୋଟ ଗାଁର କାହାଣୀ ଉପରେ ଆଧାରିତ ଅଛେ। ଆଘ ଗାଁର ଗଅଁତିଆ ହେଲା ଗାଁର ରାଜା। ଯେନ୍ କେନ୍ସି ଅସୁବିଧା ହେଲେ ଗଅଁତିଆକେ ନେଇ ପଚରାବାର୍ ତକ୍ କିଛୁ କାମ୍ ନେଇ କରାଯାଏ। ସେ ଏକା ଗାଁର ଭଲ୍ ମନ୍ଦ ନେ ଅନେ ବୁଝୁଥିଲା। ଶଲାବୁଢ଼ାନେ ଗଅଁତିଆ ବୁଢ଼ା ଏକା ମୁଖିଆ ଚରିତ୍ର। ସେ ଗାଁର ସବୁ ସୁଖ ଦୁଃଖ ବୁଝୁଛେ। ଆଘ ବ୍ରିଟିଶ ଆର୍ ରାଜା ଶାସନ ଚାଲୁଥିଲା। ଗାଁର ଲୋକମାନେ ଚାଷ୍ କଲା କେତେ ଭାଗ୍ନୁ କେତେ ଭାଗ୍ ରାଜାକେ କର୍ ହିସାବେ ଦେଉଥିଲେ। ହେଲେ ମର୍ଡିର୍ ଲାଗି 5 ବରଷ ହେଲା ଗାଁର ଲୋକ୍ କର୍ ଦେଇ ନାଇଁ ପାରି। ସେ ଗାଁର ଭଗତରାମ ଗଅଁତିଆ କାହାକେ ବି ଜବରଦସ୍ତ କରି କିଛି ନାଇଁ ମାଗି। ସମିଆର ସାଙ୍ଗେ ରାଜା ଜାନିପାରଲା ଯେ କେତେଟା ଗାଁର ଲୋକ୍ କର୍ ନି ଭରବାର୍। ସେଥିର୍ଲାଗି ରାଜା ନିଜେ ସେ ଗାଁକେ ପହଞ୍ଚିଛନ୍। ଇ ସବୁ ଦେଖି ଗାଁର ଲୋକ୍ ଡରି ଯାଇଛନ୍ ଯେ ସେମାନଙ୍କୁ ରାଜା ସୁଇଲ୍ ଦେବା। ହେଲେ ଭଗତରାମ ଗଅଁତିଆ ସମକେ ସାହସ୍ ଦେଇଛେ, ଯାହା ହେବା ମତେ ହେବା, ସେ ଭଗବାନ ଯାହା କରବାର ଅଛେ କରବେ। ରାଜାର ଲାଗି କେତେ ଭଲରେ ରନ୍ଧାବଢ଼ା କରାଯାଇଛେ, ହେଲେ ହଠାତ୍ ରନ୍ଧାଖାନା ଖରାପ ହେଇଯାଇଛେ। ଇ ସବୁ ଦେଖି ରନ୍ଧୁଆ ଭେବଲି ଯାଇଛେ ଆରୁ ଗଅଁତିଆକେ କହିଛେ। ଗଅଁତିଆ ଇ ସବୁ ଦେଖି ନିଜେ ସେ ଖାନାକେ ଘିଥି ଛାନି କରି ଦେଇଛେ। ରାଜା ଇ ଖାନା ଖାଇକରି ଆରୁ ଗଅଁତିଆର ଶିଷ୍ଟାଚାର ବ୍ୟବହାର ଦେଖିକରି ବହୁତ ଖୁସି ହେଇଯାଇଛେ ଆରୁ ଗାଁର ସବୁ କରକେ ଛାଡ଼ କରିଦେଇଛେ। ଶେଷି ଗାଁର ଲୋକ୍ ଖୁସି ହେଇଯାଇଛନ୍ ଆରୁ ଗଅଁତିଆକେ ଜୟ ଜୟ କରିଛନ୍। ଶଲାବୁଢ଼ା ଫିଲ୍ମଥି ଗଅଁତିଆ ଏକା ମୁଖ୍ୟ ଚରିତ୍ର। ତାର୍ ବ୍ୟବହାର ଶିଷ୍ଟାଚାର ଲାଗି ଗାଁର ଲୋକ୍ ତାହାକେ ଶଲାବୁଢ଼ା ବୋଲି କରି ଡାକିଛନ୍। ଇ ଫିଲ୍ମଟା ଇଣ୍ଟରନ୍ୟାସନାଲ୍ ଫିଲ୍ମ ଫେଷ୍ଟିଭାଲ୍ 2013ରେ ସିଲେକ୍ଟ ହେଇଥିଲା। ତାର୍ ସାଙ୍ଗେ best feature film award Jakarta International Festival ବି ଜିତିଥିଲା। ସମ୍ବଲପୁରୀ ଫିଲ୍ମଥି ଆର୍ ଗୁଟେ ଛାପ୍ ଛାଡ଼ି ଯାଇଥିବା ଫିଲ୍ମ ହେଲା ଆଦିମ ବିଚାର। ଇ ଫିଲ୍ମଟା ନ୍ୟାସନାଲ୍ ଫିଲ୍ମ ଆୱାର୍ଡରେ best feature film in Odia ବି ଜିତିଥିଲା। ଆଦିମ ବିଚାରର ମୁଖ୍ୟ ଚରିତ୍ର ହଉଛେ କନ୍ଦ ବୁଢ଼ା ବା ସୁକ୍ରୁ ମାଝି। ସୁକ୍ରୁ ମାଝି ଗୁଟେ ଅଏନ୍ ମନୁଷଟେ ଥିଲା। ତାର୍ ତିନଟା ପୁଅ ଥିଲେ। ଚାଷବାସ କରି ବହୁତ ସୁଖେ କନ୍ଦ ବୁଢ଼ାର କୁଟୁମ୍ବ ବସା ଚଲି ଯାଉଥିଲା। ଇ ଫିଲ୍ମନେ ଖଳନାୟକ ଚରିତ୍ର ହଉଛେ ବୈଦ ବାମନ ବୁଢ଼ା। ତାର୍ ଲୋଭ ହେଲା କନ୍ଦ ବୁଢ଼ାର ଜମିନ୍ ଉପରେ। ଯେନ୍ ସମୟାଥି ଜମିନ୍ ଭାଗ୍ କରାଗଲା, ସେ ସମୟାନେ କନ୍ଦ ବୁଢ଼ା ବଡ଼ ପୁଅକେ କମ୍ ଭାଗ୍ ଜମିନ୍ ଦେଇଥିଲା, କାରଣ ତାର୍ ବଡ଼ ପୁଅ ଗୁଟେ ପାଲିତ ପୁଅ ଥିଲା। ଇ ସବୁ ନାଇଁ ଜାନିକରି ବାମନ ବୈଦ ବୁଢ଼ାର ପାସ୍କେ କନ୍ଦ ବୁଢ଼ାର ବଡ଼ ପୁଅ ଆର୍ ବଡ଼ ବହ ଅନେ ହେଲା ବୋଲି ଗୁହାରି ଜନାସନ୍। ବାମନ ବୁଢ଼ା ଦୁଇ ଜଣକୁ ବଡ଼ ପୁଅ ଯେ ଅଧିକ୍ ଭାଗ୍ ପାଇବୁ ବୋଲି ଉଚେଇ ଦେସି, ହେଥିର୍ ଲାଗି ମତେ ଜମିନ୍ ଟିକେ ଦେବୁ କହେସି ଆର୍ ଓକିଲ୍ ଲଗେଇକରି କନ୍ଦ ବୁଢ଼ା ନାଁଥି ମକଦ୍ଦମା କରସି। ଶେଷ୍କେ କନ୍ଦ ବୁଢ଼ା ମକଦ୍ଦମା ଲଢ଼ସି ଆରୁ ନ୍ୟାୟ ବିଚାର କରସି। କନ୍ଦ ବୁଢ଼ାର ନ୍ୟାୟ ବିଚାର ଦେଖିକରି ନ୍ୟାୟ ଗୁରୁ ବି କନ୍ଦ ବୁଢ଼ାକେ ପ୍ରଶଂସା କରସି। ସେଥିର୍ ଲାଗି ଫିଲ୍ମଟା ଆଦିମ ବିଚାର ରଖାଗଲା। ଇ ଫିଲ୍ମନେ କନ୍ଦ ଜାତିର ପରମ୍ପରା, ବିହା ବରପନ, ରୀତିନୀତିକେ ସୁନ୍ଦର କରି ଦେଖାଯାଇଛେ। ଇନେ ମୁଖ୍ୟ ଚରିତ୍ର ହିସାବେ ଅଭିନୟ କରିଛନ୍ ଅଟଲ ବିହାରୀ ପଣ୍ଡା, ତପସ୍ୱିନୀ ଗୁରୁ, ପ୍ରଦ୍ୟୁମ୍ନ ସାହୁ, ଲୋଚନୀ ବାଗ ମାହାନ କଳାକାରମାନେ। ତାର୍ ସାଙ୍ଗେ ସର୍ବେଶ୍ୱର ଭଏଙ୍କର ଫୋକ୍ ସଙ୍ଗ୍ ବି ସମକର୍ ହୁରୁଦ୍କେ ଛିଁ ପାରିଛେ। ଫ୍ରେଣ୍ଡସ୍, ଆମର୍ ଭାଷାର କେତେଟା ଫିଲ୍ମ ଯେନ୍ଟା ନ୍ୟାସନାଲ୍ ଲେଭେଲ୍ ଥି ବହୁତଟେ ନାଁ କମେଇ ପାରିଛେ, ସେ ଫିଲ୍ମ ବିଶେଷତ ଜାନଲା। ତେବେ ଭିଡିଓଟା କେନ୍ତା ଲାଗଲା ନିଶ୍ଚୟ ଜନାବେ ଆରୁ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ।